ପଛର ଏପିସୋଡ ନେ ଆମେ ଦେଖିଥିଲୁ ଯେ ଆଇସ୍ ସ୍ପିରିଟ ଟାଇଗର ତାର ପାୱାର ବେଶୀ ବଢ଼େଇ ଦେସି ଆର୍ କମ୍ପିଟିସନ ର କିଛି ଟାଇମ ପରେ ସିଟିର ଦୁଇଟା ମାଷ୍ଟର ଆର୍ ଟେହନୁ ବଚି ଯାଏସନ୍। ତ ସବୁ ଲୋକ୍ କେ ଲାଗ୍ସି ଟେହନୁ ବି ସର୍ଭାଇଭ ନାଇଁ କରି ପାରେ ଆର୍ ସିଟିର ଦୁଇଟା ମାଷ୍ଟର ଭିତରୁ କିଏ ବି କ୍ୱାଲିଫାଇ କରି ପାରେ। ତାପରେ ଟେହନୁ ତାର ସ୍ପିରିଚୁଆଲ ଫାୟାର ଆଇସ୍ ର ପାୱାର କେ ୟୁଜ କରି ସାମନା କରସି। ସେଟା ଦେଖି ସବୁ ଲୋକ୍ ହେରାନ ହେଇ ଯାଏସନ୍। ମେଙ୍ଗେଇ ବି ହେରାନ ହେଇ ଯାଏସି। ଇ ସିଚୁଏସନ କେ 8 ଲେଭେଲ ର ସ୍ପିରିଟ ବି ସର୍ଭାଇଭ ନାଇଁ କରି ପାରେ, କିନ୍ତୁ ସେ ଏଭର ତକ୍ ଜିନ୍ଦା ଅଛେ। ତାପରେ ମେଙ୍ଗେଇ କମ୍ପିଟିସନ ର ଲାଷ୍ଟ ଷ୍ଟେଜ ଷ୍ଟାର୍ଟ କରି ଦେସି। ତ ଟାଇଗର ଆଇସ୍ ଫାୟାର ଡିଫିକଲ୍ଟି ବେଶୀ ବଢ଼େଇ ଦେସି। ତ ସିଟିର ଦୁଇଟା ୟଙ୍ଗ ମାଷ୍ଟର ର ହାଲତ ଖରାପ ହେଇ ଯାଏସି। ଇ ସିଚୁଏସନ ନେ ବି ଟେହନୁ ତଲକେ ନାଇଁ ଯାଏ ଆର୍ ତାର ସବୁ ତାକତ ଲଗେଇ ଦେସି। ତ ଟାଇଗର ବି ଏକ କଦମ ପଛେ ହଟି ଯାଏ, କିନ୍ତୁ ସିଟିର ୟଙ୍ଗ ମାଷ୍ଟର ର ଫାଦର ମ୍ୟାନ କେ ତାକର ଚିନ୍ତା ହଉଥିସି। ସବୁ ଲୋକ୍ ବି ବୁଝି ନାଇଁ ପାରୁଥାଇ କି ଟେହନୁ କେନ୍ତା କରି ଜିନ୍ଦା ଅଛେ। ତ ସିଟିର ଦୁଇଟା ମାଷ୍ଟର ସେରୁ ଭାଗବାକେ, ହାର ମାନବାକେ କହିସି। କିଛି ଟାଇମ ପରେ ମେଙ୍ଗେଇ ମେୟର ପାଖକେ ଆସି ତିନଟା ଷ୍ଟିକ୍ ଦେସି। ଆର୍ ସେ ଷ୍ଟିକ୍ ନେ ତିନଟା ମାର୍କ ଥିସି ଆର୍ ଯାର୍ ନେ ବି 1 ନମ୍ବର ମାର୍କ, ସେକେଣ୍ଡ ମାର୍କ ଆସବା ତ ସେ ଲୋକ୍ ଫାଇଟ୍ କରିଦେଇ। ତ ତିନ ଲୋକ୍ ଗୁଟେ ଗୁଟେ ଷ୍ଟିକ୍ ନେଇ କରି ଯାଏସନ୍। ତ କ୍ୱାଞ୍ଜିରଟା 1 ଆଇସି ଆର୍ ଲିଆଙ୍ଗରଟା 2 ମାର୍କ ଆଇସି। ତ ଟେହନୁର ପାଖେ 3 ମାର୍କ ଆଇସି। ତ ରୁଲ ର ଅନୁସାରେ ଲିଆଙ୍ଗ ଆର୍ କ୍ୱାଞ୍ଜି ସାଙ୍ଗେ ତାର ଫାଇଟ୍ ହେବାର ଥିଲା, କିନ୍ତୁ ଲିଆଙ୍ଗ ଆଗେ ହିଁ ହାର ମାନି ଯାଏସି, କାହିଁକି ତାର ଫାଦର ମେୟର ସାଙ୍ଗେ ଡିଲ୍ କରିଥିସି। ତ ଟେହନୁ କ୍ୱାଞ୍ଜି ବଚି ଯାଏସନ୍। ତ ମେଙ୍ଗେଇ ଇ ଲୋକର କମ୍ପିଟିସନ କରସି। କ୍ୱାଞ୍ଜି ତାର ତରବାର ବାହାର କେ ନିକଲାସି, କିନ୍ତୁ ଇ ଟାଇମ ନେ ଟେହନୁର ସ୍ପିରିଚୁଆଲ ପାୱାର କମ ହେଇ ଯାଇଥିସି, ତ ସେ କିଛି ବି ୱେପନ ବାହାର ନାଇଁ କରେ। ତ କ୍ୱାଞ୍ଜି ତାର ଉପରେ ହମଲା କରି ଦେସି, ମଜାକ ଉଡ଼ାସି, ଟେହନୁ କେ କିକ୍ ମାରି ଦୂର କେ ଫିକି ଦେସି। ତ ଟେହନୁ କହିସି, ମକେ ମାରବାର ସପନା ଟିକେ ବନ୍ଦ କର, ମକେ ମାରବାର କି ବି ଆସାନ ନାଇଁ ନା। ତାପରେ ଟେହନୁ କ୍ୱାଞ୍ଜିର ଉପରେ ହିଁ ହମଲା କରି ଦେସି। ତ ଟେହନୁ ତାର ଗଡ I K use କରି ଉପରେ ହିଁ ତାର ପାୱାର କେ ଅଟକେଇ ଦେସି। ସେ ପରବାରୁ ହିଁ କ୍ୱାଞ୍ଜି ଉପରେ ହିଁ ହମଲା କରି ଟେହନୁ କେ ଜଖମି କରି ଦେସି। ତ କ୍ୱାଞ୍ଜି ଟେହନୁ ଭିତରେ ତାର ତରବାର ଜମାଇ ଦେସି। ତ ଟେହନୁ କହିସି, ମୁଇଁ ଜବ ତକ ନାଇଁ ଚାହେଁ ମକେ କେନ୍ ମାରି ନି। ଆର୍ ଟେହନୁ ଆଇସ୍ ଫାୟାର ଦ୍ୱାରା ହମଲା କରି ଦେସି। ତ କ୍ୱାଞ୍ଜି କିଛି କରି ନାଇଁ ପାରେ ଆର୍ ସେ ଜାଗା ନେ ମରି ଯାଏସି। ତାପରେ ମେୟର ତାର ପିଲାର ମରବାଟା ଦେଖି ବେଶୀ ଗୁସ୍ସା ହେଇଯାଏସି, ବଦଲା ନେବାର ଡିସାଇଡ କରସି। ତାପରେ ମେଙ୍ଗେଇ ଟେହନୁର ପାଖକେ ଆସି ହାଙ୍ଗଫୁ ସେକ୍ଟର ମେମ୍ବର ବୋଲି ଘୋଷଣା କରିଦେସି। ଆର୍ ମେହର କେ କହିସି, ସିଲେକ୍ସନ ଦ୍ୱାରା ଯେନ୍ ବି ମରବାଟା କାର ଉପରେ ଦାୟୀ ନାଇଁ ଥାଏ। ତ ବଦଲା ନେବାଟା ପାସରି ଦିଅ। ଟେହନୁ ବେଶୀ ଜଖମି ଥିସି, ତ ମେଙ୍ଗେଇ ତାକେ ଘରକେ ନେବାକେ କହିସି। ତ ଟେହନୁ କହିସି, ମୁଇଁ ଠିକ୍ ଅଛେ ଆର୍ ମୁଇଁ ହାଙ୍ଗଫୁ ସେକ୍ଟ ଯିବା ଲାଗି ରେଡି ଅଛେ। ଇଟା ଶୁନି ମେଙ୍ଗେଇ ଲିଙ୍ଗୁ କେ ଡାକି ଆର୍ ଟେହନୁ ସାଙ୍ଗେ ଯିବା ଲାଗି ପଲେଇ ଯାଏସି। ତ ମେୟର ତାର ପିଲାର ବଦଲା ନେବା କହି ତାର ଗୁଟେ ଲୋକକେ ହାଙ୍ଗଫୁ ସେକ୍ଟ ପଠେଇ ଦେସି, ଯେନେ କି କ୍ୱାଞ୍ଜିର କଜନ ଆଗେଲୁ ହିଁ ସେ ଜାଗାରେ ପ୍ରାକ୍ଟିସ କରୁଛି। ଆର୍ ମେଙ୍ଗେଇ ଟେହନୁ ସାଙ୍ଗେ ସେକ୍ଟ ଆଡେ ଯାଉଥିସି। ଆର୍ ଇ ଦୁଇ ଲୋକ୍ ତିଆନଫା ମାଉଣ୍ଟେନ ଉପରେ ଆସି ଯାଏସନ୍ ଓ ଟେହନୁ ତାର ସବୁ ଜଖମ କେ ହିଲ୍ କରିଦେସି। ଏଟା ଦେଖି ମେଙ୍ଗେଇ ଆର୍ ଗୁଟେ ବାର ହେରାନ ହେଇ ଯାଏସି। ଆର୍ ଟେହନୁ କେ ସେକ୍ଟର ଗୁଟେ ମ୍ୟାନୁଆଲ ଦେସି, ସେନେ ହାଙ୍ଗଫୁ ସେକ୍ଟର ସବୁ କିଛି ଲେଖା ହେଇଥିସି। ତ ଟେହନୁ ଜାନସି ଯେ ହାଙ୍ଗଫୁ ସେକ୍ଟ ତିଆନଫା ମାଉଣ୍ଟେନ ର ମଝିରେ ବନିଛି। ସେ ଜାଗାର ରାସ୍ତା କେ ଆଜ୍ ତକ୍ କେନ୍ ସୁଲଝେଇ ନାଇଁ ପାରବା। ଆର୍ ଇଟା outer gate, deep gate, ଫେରି ଗେଟ୍ ଆର୍ ହୋଲି ଗେଟ୍ ଦ୍ୱାରା ବାଣ୍ଟି ହେଇଛି। ଆର୍ ସେ ଜାନି ପାରସି ଯେ ଇ ସେକ୍ଟ ଲିନ୍ସିହାଓ ବନେଇଥିସି, କିନ୍ତୁ ଇ ମାଉଣ୍ଟେନ ତିନଟା ଡିଭାଇନ ସେକ୍ଟ ଦ୍ୱାରା ବାଣ୍ଟି ହେଇଛି। ଆର୍ ଇ ଲୋକର ଭିତରେ ବହୁତ କମ୍ପିଟିସନ ହେସି। ତ ମେଙ୍ଗେଇ ଟେହନୁ କେ ପଚରାସି, କମ୍ପିଟିସନ ଦ୍ୱାରା ତୁଇ ବହୁତ ନିରାଶ ଥିଲୁ, ତ ଇଟା ତାର ପଛର କାହାଣୀ କାଣା? କିଛି ଟାଇମ ପରେ ଫ୍ଲାଶବ୍ୟାକ ନେ ଆମକେ ଦେଖାସନ୍ ଯେ ଟେହନୁର ୱାଇଫ ପ୍ରେଗନେଣ୍ଟ ଥିସି। ତ ଟେହନୁ ସବୁ ଦୁନିଆରେ ଶାନ୍ତି ରଖବା କଥା କହୁଥିସି, ହେଥିର୍ ଲାଗି ସେ ତାର ୱାଇଫ କେ ବେଶୀ ଟାଇମ ଦେଇ ନାଇଁ ପାରୁଥାଇ। ଲିଙ୍ଗସିଆ ସେ ଜାଗା କେ ହେଲ୍ପ ମାଗବାକେ ଆସି ଧୋକା ନେ ଟେହନୁର ୱାଇଫ କେ ସେ ଗଡ ଚେନ୍ ନେ ବାନ୍ଧି, ଇତାର ପଛେ ସିଆନ ଗଡ ର ହାତ ଥିଲା। ଜାଗାରେ ଟେହନୁ ନାଇଁ ଥାଇ ତ ଆର୍ ସେ ଟାଇମ ସ୍ପେସ ପାୱାର କେ ଲକ୍ କରିଦେସି ଆର୍ ଟେହନୁର ୱାଇଫ କେ ମାରି ଦେସି। ଇ କଥା କେ ସୋର କରି ଟେହନୁ ବେଶୀ ଇମୋସନାଲ ହେଇଯାଏସି। ଇ ଦୁଇ ଲୋକ୍ ସେକ୍ଟ ଭିତରକେ ଯାଇଥିସନ୍ ନେ, କିନ୍ତୁ ପାଖରୁ ମିରନ କୁନ୍ ଆସିଯାଏସି। ସେ ବି ଗୋଟେ ହାଙ୍ଗଫୁ ସେକ୍ଟର ମେମ୍ବର ଆର୍ ସେ ମେଙ୍ଗେଇ କେ ହାସିଲ କରବା ଲାଗି ଭାବୁଥିସି, କିନ୍ତୁ ମେଙ୍ଗେଇ ତାକେ ଟିକେ ବି ଭଲ ନାଇଁ ପାଏ ଆର୍ ସେ ମେଙ୍ଗେଇ ସାଙ୍ଗେ ବଦତମିଜ କରୁଥିସି। ତ ମେଙ୍ଗେଇ ଗୁସ୍ସା ହେଇଯାଏସି। ତ ମିରନ କୁନ୍ ତାର ଉପରେ ପଏଜନ ର ଆଟାକ କରିଦେସି। ଇଟା ଦେଖି ଟେହନୁ ମିରନ କୁନ୍ ବାକେ କହିସି। ତ ମିରନ କୁନ୍ ଟେହନୁ ନୁ ବେଶୀ ପାୱାରଫୁଲ ଥିସି। ତାପରେ ମେଙ୍ଗେଇ ମିରନ କୁନ୍ କେ ଟେହନୁ କେ ଛାଡ଼ି ଦେ ବୋଲି କରି କହିସି। ତ ମିରନ କୁନ୍, ଫାର୍ଷ୍ଟ ତୁଇ ତୋରଟା ଚିନ୍ତା କର, ଯଦି ମୁଇଁ ଇ ପଏଜନ ର ଆଣ୍ଟିଡୋଟ ତୋକେ 1 ଘଣ୍ଟା ଭିତରେ ନାଇଁ ଦେଲେ ତୁଇ ବଚି ନାଇଁ ପାରୁ। ତ ମିରନ କୁନ୍ ବେଶୀ ହସି କରି ଜବରଦସ୍ତି କରବା କଥା କହୁଥିସି। ତାପରେ ଟେହନୁ ତାର ଜୀବନ ଛାଡ଼ି ଦେ ବୋଲି କରି ରିକ୍ୱେଷ୍ଟ କରସି ଆର୍ କହିସି, ତୁଇ ମେଙ୍ଗେଇ ସାଙ୍ଗେ ଜାଣା ବି କର, କିନ୍ତୁ ମକେ ଛାଡ଼ି ଦେ। ମୋର୍ ପାଖେ ବେଶୀ ହାଇ କ୍ୱାଲିଟିର ପ୍ଲେଜର ପିଲ୍ ଅଛେ, ଯେନ୍ତା କି ତୋର୍ ପାଖରେ ନାଇଁ ନା। ଶୁନି ମିରନ କୁନ୍ ତାର୍ କଥା ମାନି ଯାଏସି। ତ ଇଟା ଦେଖି ମେଙ୍ଗେଇ ବେଶୀ ଦୁଖୀ ହେଇଯାଏସି ଆର୍ ସେ କହେସି, ଟେହନୁ ବି ମିରନ କୁନ୍ ଏନ୍ତା ହିଁ ଅଛେ, ତ ଇଟାକେ ବେଶୀ ଭଲ୍ ବୋଲେ। ତାପରେ ଟେହନୁ ଅଚାନକ ମିରନ କୁନ୍ କେ ଜଖମି କରିଦେସି ଆର୍ ମେଙ୍ଗେଇ କେ ଧରି ଉପରରେ ଡେଗେଇ ଦେସି। ଟାଇମ୍ ନେ ମିରନ କୁନ୍ ବି ଜଖମି କରିଦେସି। ତାପରେ ମେଙ୍ଗେଇ ଜାନି ପାରସି ଯେ ସେ ଟେହନୁ କେ ଭୁଲ ଭାବୁଥିଲା, କିନ୍ତୁ ଟେହନୁ ତାର୍ ଜୀବନ ବଚାବାର୍ ଲାଗି ତାର୍ ଜୀବନ କେ ଖତରା ନେ ଡାଲି ଦେସି। ତାପରେ ଟେହେନୁର ହାଲତ ଖରାପ ହେଇ ଆସୁଥିସି। ତାପରେ ସେ ମେଙ୍ଗେଇକେ ବୁଝାସି, ଆମକେ କିଛି ନାଇଁ ହୁଏ। ଆର୍ ମୁଇଁ ତୋକେ ତାଲାବ ଭିତରେ ଫିକମି ବୋଲି କରି କହି, ତୁଇ ସେ ଜାଗାରୁ ବାହାରକେ ନାଇଁ ଆସବୁ, ନାଇଁ ତ ମିରନ କୁନ୍ ତୋକେ ଖୋଜି ପାରବା। ଆର୍ ଟେହେନୁ ନିଜକେ ତଲେ କରିଦେସି। ତ ମେଙ୍ଗେଇ ଟେହେନୁକେ କହିସି, ତୁଇ ମକେ କାଏଁ କାଜି ବଚଉଛୁ? ଇନେ ତୋର ଜୀବନ ବି ଯାଇପାରେ। ତ ଟେହେନୁ କହିସି, ମକେ କିଛି ନାଇଁ ହୁଏ। ତାପରେ ଟେହେନୁ ମେଙ୍ଗେଇକେ ତାଲାବ ଭିତରେ ଫିକି ଦେସି। ଆର୍ ସେ ନିଜେ ଜମିନ ନେ ପଡି ଯାଏସି ଆର୍ ବେଶୀ ଜଖମି ହେଇଯାଇଥିସି। ତାପରେ ମିରନ କୁନ୍ ବି ଇ ଜାଗାକେ ଆସି ଯାଇଥିସି। ଆର୍ ସେ ଜମିନ ନେ ଟେହେନୁର ବଡିକେ ପଡବାଟା ଦେଖ, ଆର୍ ମେଙ୍ଗେଇର ବଡିକେ ସେ ଇଆଡେ ଇଆଡେ ଦେଖସି ଆର୍ ଖୋଜି ନାଇଁ ପାରେ। ଆର୍ ତାକେ ଲାଗ୍ସି ଯେ ମେଙ୍ଗେଇ ମରି ଯାଇଥିବା, ଇ ଜାଗାରେ ଏତ୍କି ବିଷ୍ଟ ମାନେ ଅଛନ୍ ଜଙ୍ଗଲ ନେ, ତ କିଏ ଗୋଟେ ତାର ବଡି ଖାଇ ଦେଇଥିବା। ତ ତାପରେ ମିରନ କୁନ୍ ଟେହେନୁର ବଡି ଉପରେ ବହୁତ ବଡ ପଥର ଗୋଟକେ ଉପରେ ଫିକି ଦେଇ କରି ପଲେଇ ଯାଏସି। ତାପରେ ମେଙ୍ଗେଇ ଟେହେନୁର ବଚାବା ଲାଗି ପାନି ନୁ ବାହାରକେ ଆଇସି ଆର୍ ସେ ଦେଖସି ଯେ ଟେହେନୁ ତାକେ ମିଲୁ ହିଁ ନାଇଁ ଥାଏ। ସେଟା ଦେଖି ସେ ଉଦାସ ହେଇଯାଏସି ଆର୍ ଗୋଟେ ପଥର ପାଖକେ ଯାଇକରି କାନ୍ଦୁଥିସି, କିନ୍ତୁ ସେ ପଥର ତଲେ ହିଁ ଟେହେନୁ ଦବିଥିସି। ତାର ନଜର ପଥରରେ ପଡିଥିବା ଟେହେନୁର ଉପରେ ତାର ନଜର ଯାଏସି ଆର୍ ସେ ଦେଖସି ଯେ, ଆର୍ ସେ ଟେହେନୁର ବଡିକେ ଦେଖି ଟେହେନୁ ମରିଗଲା ବୋଲି କରି ବେଶୀ କାନ୍ଦୁଥିସି। ପରେ ମେଙ୍ଗେଇ ମିରନ କୁନ୍ କେ ବଦଲା ନେବା କଥା କହି ସେ ଜାଗାରୁ ସେ ପଲେଇ ଯାଏସି। ତ ନେକ୍ସଟ ଏପିସୋଡ ବହୁତ ଜଲଦି ଅପଲୋଡ ହେବା। ତ ଚ୍ୟାନେଲ କେ ସବସ୍କ୍ରାଇବ ନାଇଁ କରବା ତ ଚ୍ୟାନେଲ କେ ସବସ୍କ୍ରାଇବ କରିଦିଅ।